ହାଏ ସାଙ୍ଗମାନେ, ଜୁହାର, ଜୟ ମା ମାଣିକେଶ୍ୱରୀ। ଫାଇନାଲି ମୁଇଁ ପହଞ୍ଚି ଗଲି ଆମର୍ ଗାଁର ଜଡ଼ାମୁଡ଼ା ଫିଲ୍ଡକେ। ଜଡ଼ାମୁଡ଼ା ଫିଲ୍ଡରେ ଭଲିବଲ୍ ଟୁର୍ଣ୍ଣାମେଣ୍ଟର କେବେ ଭାବିନି ତ ସପନ ନେ, ଏରା କେନ୍ଦ୍ରପଡ଼ା, ଇରା ଆମର୍ ଜଡ଼ାମୁଡ଼ା ଟିପି ନେ ଭଲିବଲ୍ ମ୍ୟାଚ୍ ହେବା ବୋଲିକରି, ଦେଖୁଛ କି ନାଇଁ? ଇନେ ଏତେ ବେଲା ଦେବତା ମଶାନ ଜମା ଆସନ୍, ଦେଖି ପାରୁଥିବ ଇନେ ଭଲି ମ୍ୟାଚ୍ ଚାଲିଛେ। ଆମର ମୁଖ୍ୟ ଅତିଥି ହିସାବେ ଆସିଥିଲେ ଆମର୍ ମାନଧାତା ଭୋଇ, ଏକ୍ସ ଏମଏଲଏ ଆଜ୍ଞା। ବଢ଼ିଆ ରେ, ଏକ ନମ୍ବର। ଓକେ। ହଁ, ଇଜି, ଇଜି। 14-11। କାଁ ବଏଲ? ଆଲା। ଓକେ। ସେ ଛାଡ଼ୁ ପନେ ବାଜୁ। ଇଜି ହେଲା, ରଖ। ବଢ଼ିଆ ରେ। ଏ ରସଗୁଲ୍ଲା। ବେଶୀ ହାଇ। ପଏଣ୍ଟ ପାଇବ ମସ୍କୁଟି। ହେଲା, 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 ହେଲା। 7-13। ମୁସ୍କୁଟି ଆଉ ତୁତକେଲା ମଧ୍ୟରେ ଖେଲଟା ଚାଲିଥିଲା, ଫାଇନାଲ ମ୍ୟାଚ୍। ଫାଇନାଲି ମ୍ୟାଚ୍ ମୁସ୍କୁଟି ହାରିଗଲା ଆଉ ତୁତକେଲା ଫାଇନାଲି ଜିତିଗଲା।